ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ବ୍ଲଗ୍‌ରେ। ଆଉ ଟାଇମ୍ ହେଇଗଲାଣ ଏଟା 5। ଆଉ ଆଜିର ବ୍ଲଗିଂଟା ମୁଇଁ ଇଭିନିଂରୁ ହିଁ ଷ୍ଟାର୍ଟ କରୁଛେଁ। ଆଉ ମା'ର ଦେହ ଭଲ୍ ଇନ, ଆଜ୍ଞା ନେଇକରି ଯାଇଛନ୍ ହସ୍ପିଟାଲକେ। ତ ବୁଢ଼ୀ ବୁଢ଼ା ହେଲେ ଗୁଟେ ବହୁତ ଅସୁବିଧା ହେ ହେନ୍ତା। ତ ସକାଲେ ଏଟା ଚା ପାନ୍ ନାସ୍ତା ପତ୍ର କରି କୁରା କରି ଯିବି କହୁଥିଲେ, ତ ଆଜ୍ଞାଙ୍କର କାମ ଟିକେ ପଡ଼ିଗଲା ବେଲେ ହେଟା ସନ୍ଧ୍ୟା ବେଲେ ଯିମା କହିଲେ ମା ଓକେ ବେଲେ ହେଟା ଯାଇଛନ୍, ଏଖେନ୍ ନେଇଛନ୍ କହୁନ୍ ହସ୍ପିଟାଲକେ ଦେଖାବାର୍ ଲାଗି। ଆଉ ତାଙ୍କର ତ ସବୁବେଲେ ପ୍ରୋବ୍ଲେମ୍ ହେ, ଜାନୁଛନ୍ ଆପଣମାନେ। ସବୁବେଲେ କେତେବେଲେ ସାଁସର ପ୍ରୋବ୍ଲେମ୍ ତ କେତେବେଲେ କାଏଁ, ତ ହେନ୍ତା ସେନୁ ଆଁଖ୍ ବି ଭଲ୍ ଦିଖବାର୍ ନି କହେସନ୍, ଫିର୍ ଅପରେସନ୍ କରବାର୍ ଲାଗି କହୁଛୁଁ ବେଲେ ଡରୁଛନ୍। ତ ହେନ୍ତା ଚାଲିଛେ ତାଙ୍କରଟା କହୁନ୍। ଆଉ ତାହାକେ ଆମେ କହେସୁଁ ସବୁବେଲେ ଯେ ତୁମେ ଖାନା ପିନା ଖାଲି କର, ଆରାମସେ ଶୁଅ, ହେତ୍କି ନ, ଆଉ କିଛି କରବନି। ଆଉ ହେନ୍ତା କିଛି ବି ନି କରବାର୍, ତାମାନେ ଆପଣମାନେ ତ ଦେଖୁଛନ୍। ଖାଲି ଖାନା ପିନା ଟିକେ କରସନ୍ ଆଉ ଯେନ୍ଟା ଖଟେ ଖାଲି ଶୁଇଛନ୍। ସାଁସର ପ୍ରୋବ୍ଲେମ୍ ଅଛି ବେଲେ ଟିକେ ବି ବାହାରକେ ଚାଲବେ ବୁଲବେ, କାଣା ଗୁଟେ ଓଜନ ଜିନିଷ୍ ଉଠାବେ କି କିଛି ବେଲେ ସାଁସଟା ବଢ଼ିଯିସି ଆଉ ସାଁ ସାଁ କରସନ୍। ତ ଆସ୍ଥାମା କହୁନ୍, ସେଟା ତ ସ୍ପ୍ରେ ଯେନ୍ ଦେସନ୍ ସେଟା ବି ଆନିଥିଲୁ, ତ ଡରି ଗଲେ ଆଉ ନି ନିଏ ସେଟା କହିଲେ। ହେଲେ କାଁ କରବେ, ଡରର ବି ଗୁଟେ ଥିସି, ଡରିକିରି ବି ଲୋକ୍ ମାନେ କିଛି କାଣା ହେଇଯିସନ୍ ବେଲେ ଆମେ ଭାବଲୁ ନାଇଁ, ତାଙ୍କର ଇଏ ନିନ, ତାମାନେ ତ ଡରେ ଇଏ ହେଇଯାଉଛନ୍ ବେଲେ କାଞ୍ଜି ଦେମା କହିଲୁ, ଆଉ ମେଡିସିନ୍ ଦ୍ୱାରା ଖାଉଛନ୍ ପିଉଛନ୍, ଯେନ୍ଟା ଠିକ୍ ବି ଅଛନ୍। ବାକି ଏବେ ହାତଟା ଟିକେ ବହୁତ ଜୋରସେ ଦୁଖଉଛେ କହୁଛନ୍, କାଁ ହେଲା ଯେ ହାତଟା ବି ଦରଦ ହଉଛେ। ଆଉ ମୋର୍ ତ ଗୋଡ଼ ପେନ୍ ହଉଥିଲା, ସବୁ ହଉଥିଲା ଯେ ଛାଡ଼ିଗଲା। ମାରଟା ଖାଲି ହାତର ଦରଦ ବାହାରିଛେ ବେଲେ ହେଥିଲାଗି ଯୋଉ ଟିକେ ହସ୍ପିଟାଲ କହିଲେ ନେଇଛନ୍। ଆଉ ସବୁ ଜିମ୍ମେଦାରୀ ସବୁ ଆଜ୍ଞାଙ୍କର ଏ, କାଁ କରବେ, ଏକଲା ନ ଅଛନ୍ ତ ତାଙ୍କେ ଦେଖବାର୍ ଲାଗି ପଡୁଛେ ସମସ୍ତଙ୍କେ। ଆଉ କାଣା କହିବି, ତାଙ୍କର ଉପରେ ଯେତ୍କି ବି ଭାରା ପଡୁଛେ, ଆଉ କାଁ କହେମା, ସେମାନେ ସବୁ ଜିନିଷଟାକେ ଦେଖୁନ୍, କାହିଁ ଯାଇଥିବେ ଫେର୍ ଆଏସନ୍ ଆଉ ତାଙ୍କେ ନ ନେବି କହେବେ, ଫେର୍ ସେ ତାକେ ମାନେ ସମସ୍ତଙ୍କରଟାକେ ସେ ଦେଖା ଦୁଖି କରୁଛନ୍ କହୁନ୍। ଆଉ ଏଖେନ୍ ମୁଇଁ ଇଟା ଅନ୍ଧନ ପାନି ବସେଇଦେଲିନ ଇଭିନିଂର। ବାବୁ ବି ଆଜି ନିନ, ସେ ଯାଇଛେ ତାର୍ ଦିଦି ଘର୍, ମାନେ ମୋର୍ ଭାଞ୍ଜି ଘର୍, ବୁଲି ବୁଲା କରି ଆସ୍ବି କହିକିରି ହେଟା। ତ ବହୁତ ଦିନୁ ଘରେ ଥିଲା, ଟିକେ ପିଲା ଲୋକ୍ ବି ବୁଲାବୁଲି କଲେ ଟିକେ ମାଇଣ୍ଡ ଫ୍ରେଶ୍ ରହେସି ସେଟା। ଆଉ ଖୁବ୍ ଦିନୁ ଇଚ୍ଛା ଥିଲା ବେଲେ ଯା କହିଲୁ ବେଲେ ହେଟା ଯାଇଛେ। 12-1 ବଜେ ବାହାରିଛେ କହୁନ୍। ତ ଆଜ୍ ବାବୁ ବି ନିନ, ଘର୍ ପୁରା ସୁନସାନ୍ ଲାଗ୍ବା। ତ ଅଛୁ ଆମେ ଏତ୍କି ଲୋକ୍, ବାକି ଦୁକାନ ପତର୍ ଇଥି ସେଥି ଲାଗି ଟାଇମ୍ ପୁରା ପାସ୍ ହେଇଯାଇସି, ବେଶୀ ଜନା ନି ପଡ଼େ କହୁନ୍। ଆଉ ଥଣ୍ଡା ଶୀତ୍ ମାସେ ତ ଏଖେନ୍ ନିଜ ନିଜ ରୁମ୍ ଥି ଆରାମସେ ଶୁଇବେ ବେଲେ କେନେ କିଏ ହେନେ ହେତ୍କି ଆମେ ଗ୍ୟାଦରିଂ ହେଇକିରି ବସୁଛୁଁ, ଖାଲି ଟିକେ ନିଆଁ ନୁଇଁ ଜଲାସୁଁ, ଜୁଏ ଜଲାସୁଁ ବେଲେ ବାହାରେ ବସିଥିସୁଁ ହେତ୍କି ନ। ତ ଚାଲୁନ୍ ଫେର୍ ଆଜିର୍ କାଣା କାଣା ସବୁ ରନ୍ଧାବଢ଼ା ହେବା, ମୁଇଁ ଆପଣମାନକେ ସେୟାର କରବି। ଆଉ ବାବୁ ଥିଲେ ଟିକେ ବେଶୀ ଇଏ ଲାଗ୍ସି, ସେ ଟିକେ ଅଲଗା ଅଲଗା ଆଇଟମ୍‌ର ଜିନିଷ୍ ଖାଇବାର୍ ଲାଗି ଚାହେଁସି, ଆଉ ବାକି ଆମରଟା ନର୍ମାଲ୍ ହେ, ଆପଣମାନେ ତ ଜାନୁଛନ୍, ଯେନ୍ତା ହେଲେ ବି ଚଲୁଛି। ତ ଦେଖମା, ଯେତ୍କି ଦୂର ହେବା ମୁଇଁ ଆପଣମାନକେ ଫେର୍ ସେୟାର କରବି। ଆପଣମାନେ ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ତ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍‌ଟେ କରବେ ଆଉ ସବସ୍କ୍ରାଇବ୍ କରବାର୍ ଲାଗି ଭୁଲି ଯାଉଛନ୍। ପ୍ଲିଜ୍ ଆପଣମାନେ ନୂଆ ଯିଏ ଅଛନ୍ ମୋର୍ ଚ୍ୟାନେଲ୍‌ରେ ତ ସବସ୍କ୍ରାଇବ୍ ବି କରିଦେବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍ ଭିଡ଼ିଓଟା କଣ୍ଟିନ୍ୟୁ କରୁନ୍। ମୁଇଁ ଅନ୍ଧନ ପାନି ବସେଇଛେଁ, ଚାଲୁନ୍ ଫେର୍। ତ ଇନେ ଦେଖୁନ୍, ବୁଢ଼ା ବୁଢ଼ୀ ହେଲେ ଏନ୍ତା ଦଶା ହେ। ଇଟା ଫେର୍ ଜୁଏ ଧରାଲେନୁ ବାପା। ଦେଖୁନ୍, ଟାଇମ୍ ହଉଛେ ଇଟା 6 ନିହା ବାଜେ, ଆଉ ଇଟା ଜୁଏ ଆରମ୍ଭ କଲେନୁ। କାଲନୁ ତ ବହୁତ କମ୍ ଲାଗୁଛେ ଥଣ୍ଡା, ଜାଦା ଥଣ୍ଡା ବି ନିନ ଏଖେନ୍। ହେଲେ ବି ତାଙ୍କର ଅଭ୍ୟାସ ହେଇଗଲାନ ଜୁଏ ଧରିକିରି, ଇଟା ଜୁଏ ତାପବାରଟା ପୁରା ଅଭ୍ୟାସ କରିଦେଲେନ। ଦେଖୁନ୍, ଆଉ ଇ କାଠ ମାନେ ଯେନ୍ ଅଛେ, ଏଟା ତାମାନେ ଜଙ୍ଗଲନୁ ଆନିଛନ୍। ଦେଖୁନ୍, କେତେ ଉଜିର୍ ଅଛେ ନ। ଏଇନେ ପୁରା ଅନ୍ଧାର ନିହା ହୁଏ, ଆଉ ଇଟା ଜୁଏ ଧରାଲେନ। ତ ମୁଇଁ ଇନେ ଏ ସାଇଡ୍ ଆଡ଼େ ଆଲୁ କାଟୁଥିଲି, ଆଉ ଇଟା ଭିଡ଼ିଓ ଟିକେ ବନେଇ ଦେଇଛେଁ ବାପାର, ଜୁଏ ଧରେଇଛନ୍ ବେଲେ। ତାରପରେ ଫେର୍ ଇଟା ଆଜ୍ଞା ବି ପଲେଇ ଆସ୍ଲେ। ଆଉ ଇନେ ମୁଇଁ ଆଲୁ ଭାଜି ବି ପକଉଥିଲି, ତ ଭାଜବାର୍ ଟାଇମ୍‌ରେ ପହଞ୍ଚିଲେ। ଯାଇଥିଲେ ତ ହସ୍ପିଟାଲ, ତ କହେଲେ ଡକ୍ଟର ବି ଯେ କ୍ୟୋର୍ ହେଇଯିବେ ଜଲ୍ଦି ନ କହିକିରି। ତ ଥଣ୍ଡା ଲାଗି ଏଖେନ୍ ସମସ୍ତଙ୍କର୍ ଦେହ ମାନେ ଚେଞ୍ଜ ହଉଛି ଆଉ ଦରଦ ହଉଛି ବେଶୀ ଗୋଡ଼ ହାତ ମାନେ। ଆଉ ବୁଢ଼ୀ ବୁଢ଼ା ଲୋକର ତ ବେଶୀ ଏ, ଜାନୁଛନ୍ ଆପଣମାନେ, ଆଉ କାଣା। ତ ଇନେ ଦେଖୁନ୍, ମା ବି ପଲେଇ ଆସଲେ, ଆଉ ମୁଇଁ ବି ରନ୍ଧା ବଢ଼ା ବି ସାରିଦେଲିନ। ଭାବଲି ଚାଲ ଟିକେ ଭିଡ଼ିଓ ଟିକେ ବି ବନେଇ ଦେସି କହିଲି। କାଏଁ କହିଲେ, ଶାଢ଼ୀ ପିନ୍ଧିଥିଲି ତ ମୁଇଁ ସେଟା ଚେଞ୍ଜ କରିଦେଲି, ନାଇଟି ପିନ୍ଧି ପକାଲି। ଆଉ ଟାଇମ୍ ହେଇଗଲାନ ଏଖେନ୍ 8:30। ତ ଖାନା ପିନା ଫେର୍ ରେଡ଼ି ହେଇଗଲାନ। ମା'ର ଦେହ ତ ଭଲ୍ ନିନ, ଶୁଇଛନ୍। ତ ଫେର୍ ଆମେ ଖାନା ପିନା ବି କରି ପକାମୁ, ବାବୁ ବି ନିନ ଆଜ୍ ତ କହିଛେଁ ଆପଣମାନକେ। ଆଜିର ଭିଡ଼ିଓଟା ବହୁତ ନର୍ମାଲ୍ ହିଁ ଥିବା, ଦେଖମା ଆଉ କାଣା କାଣା ହେବା ଯେ। ନାଇରେ ମୁଇଁ ସକାଲେ ଫେର୍ ସକାଲ ତକ୍ କଣ୍ଟିନ୍ୟୁ କରବି ଭିଡ଼ିଓଟା। ଆଉ ଶୀତ୍ ଆଜ୍ ଟିକେ କମ୍ ଲାଗୁଛେ ଥଣ୍ଡାଟା, ଫିର୍ ବି ମା ଆଉ ତ ଭଲ୍ ଲାଗ୍ବାର କହୁଛନ୍, ତାଙ୍କର ଶୁଇଛନ୍, ତାମାନେ ଶୁଇଗଲେନ କହୁନ୍, ତ ବାପା ବି ଢଲଗିଛନ୍, ସୋ ଖାନା ପିନା ନିହା ହୁଏ। ତ ଏଖେନ୍ ଆମେ ଖାନା ପିନା ବି କରି ପକାମୁ 9 ବଜେ ଭିତରେ ନ। କାଁ କରବେ, ଗାଁ ଗହଲି ଟାଇପ୍ର ଅଛୁ ବୋଇଲେ ଖାଇ ଖୁଆ ଦେଲେ ଗଲା, ଆରାମସେ ଖାଇକରି ଶୁଇଥିବାରେ। ତ ଚାଲନ୍ ଦେଖଉଛେ ମା'କେ। ତ ମୁଇଁ ଭାବଲି ମା ବି ଶୁଇଛନ୍ କହିକିରି, ଆଉ ଶୁଇଥିଲେ ବି ମୁଇଁ ରୁମ୍ ଢୁକଲି ବେଲେ, ତାରପରେ ଏଇଟା ବାହାର ଆଡ଼େ ଟିକେ ଯାଇଛନ୍, ଏଇଟା ବାପା ଶୁଇଛନ୍ ହେନ୍ତା ନିହା ଖାନ୍। ତ ଖାନା ପିନା ବି ଏବେ କରି ପକାମୁ। ତ ଇ ଭିଡ଼ିଓଟା ମୁଇଁ ଫେର୍ କଣ୍ଟିନ୍ୟୁ କଲି ସକାଲୁ ଏଇଟା। ଆଉ ସକାଲୁ ଏଇଟା ଉଠିକିରି ଆଜ୍ଞା ବି ବ୍ରସ୍ ଫ୍ରସ୍ କଲେନ। ଆଉ ମୁଇଁ ବି, ଆଜ୍ଞା ଗାଧଲେ, ତେନୁ ମୁଇଁ ବି ସାଙ୍ଗେ ନ ଗାଧି ପକାଲୁ ଲେଖିଏ। ତ ବାଥରୁମ୍ରେ ମୁଇଁ ଗାଧଲି, ଆଜ୍ଞା ବାହାରେ ଗାଧଲେ। ଆଉ ତାପରେ ସାଙ୍ଗେ ସାଙ୍ଗେ ପାଏନ୍ ଯେନ୍ ମୋଟର୍ ଚଲେଇକିରି ସେମାନେ ଗାଧସୁଁ। ଆଉ ଲାଇନ୍ ନି ଥିଲେ ହେନ୍ତା ଇନ ସିଣ୍ଟେକ୍ସର ପାଏନ୍ରେ ବି ଗାଧି ପକାସନ୍। ତ ମୁଇଁ ବାଥରୁମ୍ ଭିତରେ ଗାଧଲି। ତ ୱାଟର୍ ହିଟର୍ ତ ଲାଗିଛେ ବେଲେ ହେଥିଲାଗି ଗରମ ପାଏନ୍ ବି ଚଲୁଛେ। ତ ଚାଲୁନ୍, ରନ୍ଧା ବଢ଼ା କାଣା କାଣା ହେଇଛେ ମୁଇଁ ଦେଖଉଛେ ଆପଣମାନକେ। ତ ଇନେ ମୂଲା ଶାଗ୍ ହେଇଛେ। ଇଟା ବାଏର୍ ଥି ଅଛେ ଯେହେତୁ ମୂଲା ବୋଲି ଭାଜି ଦେଇଛନ୍। ତାରପରେ ଇନେ ଆମର୍ ଘର୍ ବାରିଆଡ଼େ ଇଟା ଆମର୍ ହେଇଥିଲା ସେମି ଦିଟା, ତ ବେଶୀ ନି ଥାଇ, ଟିକେ କମ୍ ଥିଲା ତରକାରୀ, ତ ଟିକେ ଥିଲା। ତ ଇଟା ଖାଇ ସାରଲେନ, ବାକି ବଞ୍ଚିଛେନ। ଆଉ ଇଆଡ଼େ ଦେଖୁନ୍ ମୋର୍ ଭାତ୍ ଫ୍ରାଏ ଟମାଟର ସାଙ୍ଗେ ବହୁତ ହି ବଢ଼ିଆ ଟେଷ୍ଟି ଲାଗ୍ସି। ଏନ୍ତା ହିଁ ବନେଇକିରି ଆପଣମାନେ ଖାଇ ଦେଖିବେ। ତ ଇଟା ନେକ୍ସଟ ଡେର ଭିଡ଼ିଓ ଏ। ତ ଏତ୍କି ସବୁ ଆଇଟମ୍ ହେଇଛେ ସକାଲେ କହୁଁ। ଏଟା ଆଜ୍ଞା ବି ଖାଇକିରି ପଲାଲେନ, ସମସ୍ତେ ଅଧା ଖାଇକି ବି ସାରଲେନ, ଟାଇମ୍ ହେଇଗଲାନ ଏଖେନ୍ ତ। ଆଉ ଆଜ୍ ଜଲ୍ଦି ନ ଫିର୍ ପିଠା ପୋଡ଼ି ଦେଇଥିଲି ମୁଇଁ, ଭୋବରା ପିଠା, ସର୍ଟ ମାନେ ରିଲ୍ସ ତ ଦେଇଛେଁ। ତ ଚାଲୁନ୍, ଆଜିର ଭିଡ଼ିଓଟା ବି ମାନେ ଏନ୍ତା ଅଛେ। ତ ମୋର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗୁଛେ ଯେ କମେଣ୍ଟ କରିକିରି କହେବେ। ଆଜି ବହୁତ ଛୋଟିଆ ଭିଡ଼ିଓଟା, ଭିଡ଼ିଓ କେନ୍ତା ଲାଗଲା ଯେ ସେଟା ବି କମେଣ୍ଟ କରିକି କହେବେ। ତ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରବେ। ଆଉ ନେକ୍ସଟ ଭିଡ଼ିଓରେ ଦେଖମା ଫେର୍ କାଣା କାଣା ମୁଇଁ ସବୁ କରବି ଯେ, ଆଉ ସେଟା ବି କଣ୍ଟିନ୍ୟୁ ବ୍ଲଗ୍ଟା କରବେ। ଆଉ ସିଆଡ଼େ ବାହାର ଆଡ଼େ କିଏ କିଏ ଆଇଛନ୍ ବୋଧେ କା ଦୁକାନ ଦି, ସେଥିଲାଗି ତ ନନି ଛୁଆ ଯିବାନ ସେ ଦୁକାନ। ତ ଆମେ ଏନ୍ତା ହେସୁଁ ଦେଖୁନ୍, କେତେବେଲେ ଛୁଆମାନେ ଯିସନ୍ ତ କେତେବେଲେ ମୁଇଁ ଯିସି ଦୁକାନ, ତ ଦୁକାନ କଣ୍ଟିନ୍ୟୁ ହେନ୍ତା ଚାଲିଥିସି ନ। ଆଉ କାଣା କହେବେ କହୁନ୍। ତ ନ୍ୟୁ ଇୟର୍ରେ ଦେଖମା କେନ୍ କେନ୍ ଆଡ଼େ ଯିବାର୍ ଲାଗି ଚେଷ୍ଟା କର୍ମା। ତ ଭାବିଛୁଁ, କାଣା ହଉଛେ କି ଜାନେ। ଆମେ ତ ସବୁବେଲେ ଭାବସୁଁ, ଲେକିନ୍ କିଛି କରି ନି ହୁଏ। କାଁ କରବେ କହୁନ୍, ମା'ର ଦେହ ବି ଭଲ୍ ନିନ ବେଲେ ହେଥିଲାଗି ନି ଯାଉଁ କହୁଛୁଁ। ଆଉ ଗଲେ ବି ସାଙ୍ଗେ ସାଙ୍ଗେ ଆସ୍ବାର୍ ବେଲେ କେନେ ଯିବେ, ହେନ୍ତା ଦେହ ଭଲ୍ ନିନ, ଘରେ ଦେଖବାର୍ ଲାଗି ତାହାକେ ପଡ଼୍ସି। ତ ଆଜିର୍ ବ୍ଲଗ୍ଟା ଏତ୍କିରେ ହିଁ ଏଣ୍ଡ କର୍ମା। ଭିଡ଼ିଓ ଭଲ୍ ଲାଗ୍ବା ହେଲେ ଲାଇକ୍, ସବସ୍କ୍ରାଇବ୍ କରବା ଲାଗି ନି ଭୁଲବେ। ତ ଠିକ୍ ଅଛେ, ନେକ୍ସଟ ଭିଡ଼ିଓରେ ଦେଖା ହେମା। ଆଜି ଲାଗି ରଖୁଛେଁ ଫ୍ରେଣ୍ଡ, ବାଏ ବାଏ।